ତତେ କିନି ଖାଲି ମାର୍ ଦରକାର, ବୁଝଲୁ ତ? ଯାଇକରି ପଇସା ଆନି ପିଇ ଦଉଛୁ ସବୁ ପଇସାକେ। ଆର୍ କାଁ ବୋଲଛୁ? ତୋର ହେପି ହଉଛେ ତୋର ସାଙ୍ଗ ବୋଲି କରି, ନାଇଁ? ଛି, ଛି, ଏତେ ହେଲେ ଠକସୁ ତୁଇ? ଇଆଡ଼େ କେନ୍ ଭୁକେ ଶୁଇଲେ ତତେ ଭଲ୍ ଲାଗୁଛେ କାଏ? ହେଁ? କହ ଗୁଟେ କଥା। କହ, ତତେ ଖାଲି ମାର୍। ମାଲିକ୍ ଟିକେ ଗଲା ବେଲେ ନେଉଛେ, ପିଇ ଦେଲା ନ ବୋଲୁଛେ। ହେନ୍ତା କଥା ମାନେ ମୁଇଁ ଶୁନମି? ହେଁ? ଆର୍ ମାଙ୍ଗବୁ ଯାଇକରି ବୋଲୁଛୁ। ଘଡ଼ି ନା କେତେ ଟାଇମ୍ ଦେଖୁଛି, ଦେଖ ତ ମୁଇଁ। 9 ବାଜି ଗଲା ନ। ସେଥିକେ ମାଲିକ୍ ଫେର୍ 8 ବଜେନୁ ଆସବାର୍ ଲାଗି କହିଛନ୍। ସେ ମଙ୍ଗଲୁକେ ମତେ ଡାକି ଲାଗ୍ବା। ସେ ଫେର୍ କିନ ଅବସ୍ଥା ଥିବା କାଣା ଯେ ଯାଏସି। ଓବୋ ମଙ୍ଗଲୁ, ମଙ୍ଗଲୁ। କାଁ କଲା ବୋ ଇ? ଏ ସକାଲୁ ସକାଲୁ କୁକୁର ଲେଖାନ୍ କିଲ୍ଲଉଛେ ରେ। କିଏ କିଲ୍ଲଉଛ? ଇ ଦିଦା, ଇ ଦିଦା, ଇ ଦିଦା। ହାଁ? କେନ୍ ଆଡ଼େ? ଏ, ତୁଇ ସକାଲୁ ସକାଲୁ ଗୁଟେ ପଜ୍ ମାରି ଦେଲୁ ନ। ନା ବୋ, ଜଷ୍ଟ ଟିକେ ଟିକେ ନାଇଁ କେଁ, ସକାଲୁ ସକାଲୁ ଏଟା ଉଠଲି, କାଠି ବ୍ରଶ କଲି ଆର୍ ନାଇଁ କେଁ, ହଁ। କାଲିର ଟା ଗୁଟେ ଥିଲା ବେଲେ ମାରି ଦେଇଛେଁ ଟିକେ। ବେଲେ ତୋର ହେଟା ନାସ୍ତା ହେ? ହେଟା ବା, କାଁ କରବୁ ଜାନିଛୁ ତ, ମଙ୍ଗଲୁ ନାଇଁ ପିଇଲେ ଘରୁ ନାଇଁ ବାହାରେ କେହିଁ। ତୋର ସୋର୍ ଅଛେ କି ନାଇଁ ନ? କାଣା? 8 ବଜେ ଆମକେ ଯିବାର ଥିଲା ମାଲିକ୍ ଘରକେ, ସେ ପଲ୍ହା ପୁଲି ଖେଲାବାର ଅଛେ। 10 ବଜେ ଯିମା ନ। ମାଲିକ୍ କାଣା କରବା? ଚଲ୍, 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 ଜଲଦି ଚଉଁ। ଯିମା? ଚଲ୍, ଚଉଁ। ଚଲ୍। ହଁ ବୋ, ତୁଇ ଇ ଗୁଟେ ପିଇ କରି ସେ ଝୁଲରେ ମଙ୍ଗଲୁ ଝୁଲ ଲେଖେ କେନ୍ତା ଝୁଲୁଛୁ ବୋ? ଝୁଲ ରେ ମଙ୍ଗଲୁ ଝୁଲ। କେତେଟା ପାଉଚ୍ ପିଇଛୁ? ଗୁଟେ। ଗୁଟେ ତ ନାଇଁ ହଏ, ଏତ୍କି ବତରେ ନାଇଁ ହଏ। ଦୁଇଟା ନାଇଁ ପିଇଲେ ତ ମଙ୍ଗଲୁ ଏଇ ବତରେ ନାଇଁ ଝୁଲେ। ଏ ଭାଇ। ହଁ। ସତ୍ କହେମି କେଁ? ହଁ। ଦୁଇଟା ପାଉଚ୍ ମାରି ନେଇଛେଁ। ଦୁଇଟା ମାରି ଦେଇଛୁ? ଆର୍ ମତେ ଠକୁଛୁ ଗୁଟେ ମାରିଛେ ବୋଲି କରି? ଚାଲ୍, ଚାଲ୍, ବୁତା କରି ଯିମା, ଚାଲ୍। ଚାଲ୍, ଝୁଲି ଝୁଲି ଗାଁ ଦାଣ୍ଡରେ ଚାଲ୍। ଚାଲ୍। ମାଲିକ୍ ଘରକେ। ଚାଲ୍। ରେ ଟୁଙ୍ଗୁରୁ, ହଁ। କାଁ ହେଲା ଯେ ଏତ୍କି ଝୁଲୁଛୁ ତୁଇ? ମୁଇଁ ଝୁଲୁଛେଁ? ହବ ମଙ୍ଗଲୁ, ମୁଇଁ ଝୁଲୁଛେଁ? ଆରେ, ମୁଇଁ ପିଇଛେଁ କି ତୁଇ ପିଇଛୁ ଯେନ୍ତା ହଉଛୁ? ତୁଇ ପିଇଛୁ ଯେ, ଝୁଲି ଝୁଲି ହେଲେ ଚାଲ୍ ବୋ, ଏନ୍ତା ପେହ୍ଲେଇ ପେହ୍ଲେଇ ଯିବୁ କାଏ? ସମ୍ଭଲାବାଟା ମୁସ୍କିଲ୍ ହେ। ମୁଇଁ, ତୁଇ ବେଶୀ ହଲା ନାଇଁ ବୁଝଲୁ, ମୁଇଁ ମୋର୍ ବାଟେ ସିଧା ଯାଉଛେଁ, ତୁଇ ଆରାମ ସେ। ମରିଗଲି, ଆଜ୍ ବି ମତେ ସବୁ କାମ କରି ଲାଗ୍ବା ଲେଖା। ଦେଖ, ଦେଖ, ଦେଖ। ଅବ ଝୋଲ ବକ୍ତି ଜାଗା ନଟୁଆ ଯେ କିନ୍ଦରୁଛୁ ତିନ୍ ଭାଉର ଲେଖା। ଏ ଶଲାମନକେ 8 ବଜେନୁ ଡାକଲିନ ମୁଇଁ। ଆସ ବସଲେ, ଫଲା ରୂପା ହେଇଗଲାନ, ପାୱାର ଟିଲର ନେବାର ଅଛେ, ଭୁଥାର ଖୁଜାବାର ଅଛେ। ଏଖେନ୍ ବହୁତ କାମ ଅଛେ, କାମ ବେଲେ ପୁରା ଲେଟ୍ ଥି ଆସ। ଗଧା ଶଲାନ ଦୁଇଟା, ବୁଝଲୁ ନା? ହଁ ତ। କାଁ କରବୁ, ଇ ଭୁଥିଆର ଅଭାବ ଥି ନାଇଁ ମାନେ ଶଲାମନକେ ରଖବାର୍ ଲାଗି ପଡ଼ିଛେ। ହେଲା ନା ଶଲାମନ, କାଁ ଖେଦିକିରି ବଟାତି ନ। କିନ୍ତୁ ବଟେଇ ଦେଲେ କାମ ନି ହେ। ଠିକ୍ ଟାଇମ୍ ଥି ଡାକଲେ ବି ଆସନ୍ ନି। ଏ ଦେଖ, ତୁଇ ଦେଖ, ଏକଦମ ବଢ଼ିଆ। ହଁ। ପୁରା ବୋଲ ମାନିକିରି ଅଛୁ ତୁଇ। ହଁ। ଏକଦମ ବଫାଦାର ଲେଖେ ଅଛୁ ତୁଇ। ହଁ। ଏନ୍ତା ମତେ ଦରକାର। ମାଲିକ, ମୁଇଁ କୁକୁର ନୁ ବି ଆଉ ବଡ଼ ବଫାଦାର ହେ। ମୁଇଁ ଜାନିଛେଁ, ତୁଇ କୁକୁର ନୁ ବି ଆହୁରି ବଫାଦାର। ମୁଇଁ ସେଥିର୍ ଲାଗି ତ ତୋତେ ମୁଇଁ ରଖିଛେଁ। ହେଲେ ତୋତେ ବି ଖେଦତି ନ। ମାଲିକ! ମରିଗଲା ଗୋ, ମରିଗଲା। ତୋର ତ ଚାକରି ଯିବା ଯିବା, ଲାଷ୍ଟରେ ମୋର ବି ଚାକରି ତୁଇ ଖାଇବୁ। ଡାକ ମାଲିକ, ଡାକ। ଆ, ହେନ ଅଛନ୍। ଆଦେ, ଆଦେ, ଆସୁଛନ୍। ଆସ, ଆସ, ଆସ। ଆସ, ଆସ। ନା ଭାଇ, ଟୁଙ୍ଗରୁ। ଆଜ୍ଞା, ନମସ୍କାର। ମାଲିକ, ନମସ୍କାର। ନା ଭାଇ, ସକାଲ ନିହା ପାଏ ତୁମେ ଉଡ଼େଇ ଦେଲନ ଦୁଇଟା। ମାଲିକ, ଏ ବିଲକୁଲ ନାଇଁ ପିଇ। କାଲ ରାତି ଯେନ୍ଟା ପିଇଥିଲା, ସେଟା ଟିକେ ଟିକେ ଅଛେ। ଆର୍ ଅଧା ଘଣ୍ଟା ବାଦ ଏଟା ଉତରି ଯିବା। ତମେ ଚିନ୍ତା ନାଇଁ କର ତ, ତମର ସବୁ କାମ ଆମେ କ୍ଲିୟର କରିଦେମୁ। ଟୁଙ୍ଗରୁ। ହଁ। ତୋର ପ୍ରତି ତ ଟିକେ ହେଲେ ବିଶ୍ୱାସ ଅଛେ ବୋ। ଆଜ୍ଞା। କିନ୍ତୁ ଇତାର ଇ ମଙ୍ଗଲୁ ପ୍ରତି ନା, ଏତେ ନାମେ ମୋର ବିଶ୍ୱାସ ନାଇଁ ବୋ। ଏ ସବୁବେଳେ ତ ଝୁଲୁଛେ ବୋ। ଜାନଲୁ? ଆଚ୍ଛା ଶୁନ୍, ହଁ। ଠିକ୍ ଅଛେ। ତୁଇ ଯେହେତୁ ଟିକେ କାମ କରସୁ, ତତେ କାମ ମୁଇଁ ୱାଟି ଦଉଛେଁ। ହେଲା? ପାୱାର ଟିଲର ଗଲାନୁ, ତୁମେ ଦୁଇ ଜଣ ଫଲା ଖେଲାବ। ଭୁଥିଆର ମନକେ କହିଦେବ ପୁରା ସାଇଜ୍ ଥି ସବୁ ଠିଆ ହେଇକରି ଧାଡ଼ି ଥି ଜଗାବେ। ହେଲା? ଆଉ ସବୁ ଖେଲେଇ କରି ତୁମେ ଠିକ୍ ଠାକ୍ କରିକରି ଆଏବ। ବୁଝଲେ ମାଲିକ, ମୁଇଁ ଥିଲେ ତୁମେ ବିଲକୁଲ ଚିନ୍ତା ନାଇଁ କରବ ତ, ତୁମର କାମ ସବୁ ହେଇଯିବା। ହେଲେ ମାଲିକ, ଖାଲି ବେଲ୍ ବୁଡ଼ଲେ ଟିକେ କିଛି ଦେତେ ବେଲେ ହେତା, କାଏଁକି ବେଲେ ମୋର୍ ମାଇଝି ବ୍ଲାଉଜ ସିଲାବାର୍ ଲାଗି ଦେଇଥିଲା ତ, ଆଇଲା ବେଲେ ଆଇନ ଦେବ ବୋଲୁଥିଲା ଆଉ। ମାଲିକ, ମୋର୍ କନିଆର ସାୟା ନାଇଁ ଦେମି, ମତେ ବି ଦେବ। ହଏ ବୋ ମଙ୍ଗଲୁ, ମତେ ପଇସା ମାଗୁଛୁ? ଶଲା, ତୁଇ ଯେତ୍କି ନେଇ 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 ପିଇ ସାରଲୁନ ନା, ଉଲ୍ଟା ତୁଇ ମତେ ଦେବୁ। ବୁଝଲୁ? କହୁଛେ ମାଇଝିର୍ ସାୟା ଘିନବା। ଭାଗ ଯା, ଯା କାମ କରବେ ଯା। ଗୋଟେ ପଇସା ମାଗୁଛନ୍, ଭାଗ ଯା। ହଁ ମାଲିକ, ଯାଉଛୁ। ଚାଲ ବୋ ମଙ୍ଗଲୁ। ଯା। ବୋଲେ ବାବା, ତାକେ ତ ସଢ଼ାବି କେ ମୁଇଁ ଯିବି ଯେ କି ଜାନିଛି। ଲୋକେ ଠିକ୍ କହେସନ୍ ବୋ। ଇ ଶଲା ସତେ ଝୁଲ୍ ରେ ମଙ୍ଗଲୁ ଝୁଲ୍ ଏ। ଏ ମଙ୍ଗଲୁ। ହଁ। ଏଇଟା ପାୱାର ବୋଇଲୁ। ହଁ। ତୁଇ ଗୁଟେ କାମ ଖାଲି କର। କାଣା? ତୁଇ ଯା ତେଲ୍ ଚୁଲାକେ ଖାଲି ଚେକ୍ କରବୁ। ହେତେ ତ। ହେଲା, ବାକି ମୁଇଁ ଇଟା ସେଟିଂ ଫେଟିଂ କରି କରି ମୁଇଁ ଯାଉଛେ। ଠିକ୍। ହେଲା, ତୁଇ ଯା। ଝୁଲୁ ରେ ମଙ୍ଗଲୁ ଝୁଲ, ଦୁଇଟା ପାଉଚ୍ ପି ଝୁଲ, ଝୁଲି ଝୁଲି ଆସେ ମଙ୍ଗଲୁ ଦାଣ୍ଡରେ, ଝୁଲି ଝୁଲି ଆସେ ମଙ୍ଗଲୁ ଦାଣ୍ଡରେ। ମାଝି ପେଟେ ଦୁଲ ଦୁଲ, ମୋର୍ ମାଝି, ମାଝି ପେଟେ ଦୁଲ ଦୁଲ। ଓ ମଙ୍ଗଲୁ କାହିଁ ଗଲା କେତେ? ତେଲ୍ ଚୁଲା ଦେଖୁ ବୁଝିଲି, କେନ୍ ଆଡ଼େ ପଲେଇ ଗଲା ହେ? ମଙ୍ଗଲୁ? ଏ ମଙ୍ଗଲୁ! କାହିଁ ଗଲା ବୋ ଇଏ? ଏ ହେଦିନେ ପଲେଇ ଯାଇଥ। ବାବୁ ମଙ୍ଗଲୁ। ଏ ମଙ୍ଗଲୁ। କର, କେନ୍ ବୁଦ୍ଧି ତୁଇ କରବୁ ଯେ କର। ବୁଝିଲୁ? ଏ ଖଟ୍ ଟେ ଆନ୍ ଦେ, ଖଟ୍ ଟେ ଆନ୍ ଦେ। ହଁ, ହଁ, ଇଟା ତୋର ବେଡରୁମ୍ ହେ। ଇଟା ଶୁ, ଭଲ୍ ଲାଗୁଛେ ତ, ଗଦି ପଡ଼ିଛେ। ହଁ। ଗୋଡ଼ ଟିକେ ରଗଡ଼ି ଦେ ରେ ମାଝି। ହଁ, ରଗଡ଼ି ଦେବା ଆଜି, ମାଝି ଆବାଜ ତୋର। ମରି ଗଲି ଗୋ ମୁଇଁ। ଆଜ୍ ବି ତୁଇ ସେ ବୁଦ୍ଧି କଲୁ, ବୁଝିଲୁ? ସବୁଦିନେ ତ ମୁଇଁ କରି ଯାଉଛେଁ। ହେଁ? କେନ୍ ଦିନେ ତ କରତୁ ବୋ ତୁଇ କାମ ଟିକେ? ସବୁଦିନେ ଦୁଇ ଦୁଇଟା ପାଉଚ୍ ପିଇଲୁ ଆର୍ ଝୁଲି ଝୁଲା କରି ପଡ଼ଲୁ। ମତେ ହିଁ ସବୁ କରି ଲାଗ୍ବା। ଚାଲ୍, ଚାଲ୍, ତୁଇ ହେନୁ ଶୁଇବୁ, ଚାଲ୍। ମୁଇଁ ଫେର୍ ଆଜ୍ ସବୁ କଥା ମାଲିକ୍‌କେ ବାଧ୍ୟ କହେମି। ନାଇଁ କହେଲେ ନାଇଁ ହୁଏ। କେତେ ଦିନ ଖଟିବି ରେ ମୁଇଁ? ସବୁ ଦୁହି ଲୋକର୍ କାମଟା। ମରି ଗଲା ବୁଆ। ଝୁଲୁ ରେ ମଙ୍ଗୁଲୁ ଝୁଲ, ଦୁଇଟା ପାଉଚ୍ ପି ଝୁଲ, ଝୁଲି ଝୁଲି ଆସେ ମଙ୍ଗୁଲୁ ଦାଣ୍ଡରେ, ଝୁଲି ଝୁଲି ଆସେ ମଙ୍ଗୁଲୁ ଦାଣ୍ଡରେ। ତୁଇ ଏନ ଶୁତା, ବୁଝିଲୁ? ମୁଇଁ ଜୁତି ଜୁତା ଗଲେ ଫେର୍ ତୋତେ ନେଇକି ଯିମି। ହଁ, ମାଲିକ। ହଁ, କହ। ସକାଲେ ଯେନ୍ ଚାହା ନାସ୍ତା ବନେଇଥିଲି, କେନ୍ତା ଲାଗଲା? ଆରେ, ଯାଇ ଦେ, ଯାଇ ଦେ। ହେଥିର୍ ଲାଗି ତ ତୋତେ ରଖିଛେଁ ବୋ, ବୁଝିଲୁ? ହଁ। ଏକ ନମ୍ବର। ହଁ। ବଢ଼ିଆ ବଢ଼ିଆ ହେନ୍ତା ବନଉଥା, ହଁ। ଆଉ ମତେ ଭଲ୍ ଭଲ୍ ଖୁଆଉଥା। ହଁ, ପୁରା ଏକ ନମ୍ବର, ପୁରା ସବୁ କାମ ବି ଓକେ କରିଦେବି ମୁଇଁ। ହଁ, ରଗଡ଼, ରଗଡ଼, ପଛେ କଥା, ବେଶୀ କଥା ହଉଛେ। ହଉ, ଠିକ୍। ହଁ, ବଢ଼ିଆ, ସାବାସ୍, ସାବାସ୍। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଓ, ତୁମେ ସେ ମଙ୍ଗଲୁର କନିଆ କାଏଁ ଯେ? ହଁ। ଆଚ୍ଛା, କାଣା ହେଲା ତୁମର? ସେ ମୁଇଁ କାଣା କହୁଥିଲି କି, ଘରେ ଚାଉଲ୍ ଶାଗ୍ ନାଇଁ ନ ତ, ବେଲେ କେତେ ଦିନ ହେଲାନ ପରେ ପଇସା ନୁହେଁ ଦିଅନ୍ ସେମାନେ କହୁଥିଲେ, ବେଲେ ଦେଇଥିତେ କିଛି କିଛି, ବେଲେ ମୁଇଁ ଚାଉଲ୍ ଶାଗ୍ ହେଲେ ଘିନି ପାଇଥିତି ବୋଲୁଥିଲି। କାଣା କହେଲ? 10-15 ଦିନ ହେବା କାମ କରିଛେ, ପଇସା ମୋନୁ ନେବା? ହେଁ? ଶଲା ନେଇ ନେଇ ପିଇକରି ପଇସା କେତେ ନେଲାନ ଯେ ଉଲ୍ଟା ସେ ମତେ ପଇସା ଦେବା। ଆଉ ତୁମକେ କାଣା ପଠେଇଛେ ପଇସା ନେବାର୍ ଲାଗି? ଯା କହେବ ତ ଯ, ଆସବା ମୋର୍ ଲାଗି ଯ। ଯ ଡକ ତାକେ ଯ। ଇ ବୁଆ, ଇମାନେ ପଇସା ନେଇ ନେଇ ପିଇ ଦେଇଛନ୍। ହେଁ? ମୁଇଁ ଭାବୁଥିଲି, ଡାଉଟ୍ କରୁଥିଲି, ଆର୍ ମୁଇଁ ପଚରାଲେ ସେ ଟୁଙ୍ଗୁରୁ ପିଆଲା ବୋଲିକରି ମତେ ଠକି ଦଉଛନ୍, ଦେଖ ତ। ଛି, ଛି, କାଣା ବୁଦ୍ଧି କରମି ଯେ। ହଉ ସେ ଆଜ୍ଞା, ମୁଇଁ ଆସୁଛେଁ ହେଲା। ଇ ତ ଖାଲି ପଇସା ମାଗି ଆଇଲେ ବୋ, ସେ କାମ ବୁତା ଠିକ୍ ଢଙ୍ଗ ସେ କରୁଛନ୍ କି ନି କରବାର୍ ମତେ ଡାଉଟ୍ ହେଲାନ ବୋ। ଶୁନ୍ ତ, ସେ ଫଲା ଜଗାଲେ କି କେନ୍ତା କେନ୍ତା ଯା ତ ତୁଇ ଦେଖିବାକୁ ଟିକେ ଯା। ହଁ, ମାଲିକ, ଯା, ଯା, ଯାଉଛେଁ। ଆଉ ମତେ କହେବୁ, ହେଁ? ହଁ, ଯା, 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 ଯା। ନା ବୋ, ମୁଇଁ ପିଇଛେଁ କେଁ? ଝୁଲୁ ରେ ମଙ୍ଗୁଲୁ ଝୁଲ। ଆଦେ, ଆଦେ, ଘର ହେଲା ତ। ଇଟା ଘର। ହଁ, ଇଟା ଘର ହେ। ହଁ, ଘରକେ କହ, ମୁଇଁ ନିକେ ଆଇବା। ମାରି ଦେଲା ଗୋ। ଏ ଘରଟା କେନ୍ତା ଆଇବା ତୁଇ ଘରକେ ଯିବୁ। ତାକେ। ନା ଗୋ। ଘରେ ଅଛ କେଁ? ହଁ ଗୋ, ଘରେ ଅଛ କେଁ? ତୁଇ କାଁ ବୋଲଛୁ ହେ ଗୋ? ଶୁନସ କି ନାଇଁ? ଏଦି ଶୁନ ତ। ତମର ସାମାନ ଆସିଛେ, ପାର୍ସଲ ଆଦେ ନିଅ। କାଁ ହେଲା? ତମର ସାମାନ ଆଇଛେ। ତୁମର ସାମାନ? ହଁ। ତୁମେ ଘରକେ ନେଇକରି ଯାଅ। ମୁଇଁ ତମର ସାମାନ ମୁଇଁ କେନ୍ତା ଘରକେ ନେବି? ଆମର ସାମାନ ଘରକେ ନେଇକରି ଯାଅ। ଇଟାକେ ମୁଇଁ ଘରେ ନାଇଁ ରଖେନ ଆଉ। ତମର ନିଅ ବାବୁ, ତମରଟା ତୁମେ ପାଇଲ। ହରେ, ହଁ? ତୋତେ କିନି ଖାଲି ମାର୍ ଦରକାର, ବୁଝିଲୁ ତ? ଯାଇକରି ପଇସା ଆନି ଆନି ପିଇ ଦଉଛୁ ସବୁ ପଇସା କି। ଆର୍ କାଁ ବୋଲଛୁ? ତୋର ହେପି ହଉଛେ ତୋର ସାଙ୍ଗ ବୋଲି କରି, ନାଇଁ? ଛି, ଛି, ଏତେ ହେଲେ ଠକସୁ ତୁଇ? ଇଆଡ଼େ କେନ୍ ଭୁକେ ଶୁଇଲେ ତୋତେ ଭଲ୍ ଲାଗୁଛେ କାଏ? ହେଁ? କହ ଗୁଟେ କଥା। କହ, ତୋତେ ଖାଲି ମାର୍। ଏ ବୁଆ ଗୋ। ମାଲିକ୍ ଟିକେ ଗଲା ବେଲେ ନେଉଛେ, ପିଇ ଦେଲା ନ ବୋଲୁଛେ। ହେନ୍ତା କଥା ମାନେ ମୁଇଁ ଶୁନମି। ହେଁ? ଆର୍ ମାଙ୍ଗବୁ ଯାଇକରି ବୋଲୁଛୁ। ଇଆଡ଼କେ ଆ, ଇଆଡ଼କେ ଆ। ଛି, ଛି, କେତେ ପିଇ ମରିଛେ ଦେଖ ତ ଯେ, ହେଁ? ଠାବେ ଠିଆ ବି ନାଇଁ ପଡ଼ବାର୍। ଛି। ମଙ୍ଗଲୁ, ଝୁଲ ରେ ମଙ୍ଗଲୁ ଝୁଲ, ଦୁଇ ଦୁଇଟା ପାଉଚ୍ ପି ଝୁଲ, ମାଇଝି ପିଟେ ଦୁଲ ଦୁଲ।